ଇ ଭଉଣୀ ମାନେ ଆଜି ଏତେ ସୁନ୍ଦର ଭାବରେ ରାମଲୀଳାର ବନବାସ ଷ୍ଟୋରି ପ୍ରଦର୍ଶନ କଲେ ଯେ ଦେଖିକିନା ପୁରା ଖୁସ ଲାଗିଗଲା। ହ୍ୟାଲୋ ଗାଇସ୍, ସକାଳ ସକାଳ ବ୍ରେକଫାଷ୍ଟ ରେ ପପାୟା ଗୁଟେ ମସ୍କି ଦେନି, ଆଉ କାଲକେନୁ କଲେଜ ଯିବାର ଅଛେ ବେଲେ ମୋର୍ ନି ଜାନେ ବି ହାବ ଭରି ଦେନି। ଆର୍ ଇଆଡ଼େ ପଲେଇ ଆଇନି ମୋର୍ କୁଡୁ କୁଡୁ ମୁସାଟେ ଗାଲ ହେବାର ଲାଗି। ଆମର୍ ଗାଁନେ ଗଜଲକ୍ଷ୍ମୀ ପୂଜା ହଉଛେ ବେଲେ ଏଟା ସବକେ ପ୍ରସାଦ ଦଉଥିଲେ ବେଲେ ଆମେ ଇଆଡ଼େ ପଲେଇ ଆଇନୁ ପହେଲା ପ୍ରସାଦ ଖାଇବାର ଲାଗି। ଆଉ ନାଟ ଦେଖଲା ବେଲେ କାଣା ଗୁଟେ ନି ଖାଇଲେ ତ ଭଲ ଲାଗେ, ହେଥିର୍ ଲାଗି ଦୁକାନ କେ ପଲେଇ ଆଇନି ପାନ ପତର ବନେଇ ନେବାର ଲାଗି। ଆର୍ ମୁଇଁ ନିଜେ ନିଜେ ଏକା ପାନ ବନେଇ ଦେନି। ପାନ ଏତେ ଭଲ ଲାଗୁଥିଲା ଯେ ଆମର୍ ଘରେ ତ କେନୁ ଘିନି ଗୁନା ଆନଛୁ କେଁ ବୋଲୁଥିଲେ ବେଲେ ସେମାନକୁ ପହେଲା ବାଣ୍ଟି ଦେନି ପାନ ଗୁଟେ ଗୁଟେ। ଆଉ ଇନ ଇ ଭଉଣୀ ମାନେ ଏତେ ସୁନ୍ଦର ଆକ୍ଟିଂ କରୁଥିଲେ, ଏତେ ବଢ଼ିଆ ଗୀତ ଗାଉଥିଲେ ଯେ ଦେଖବାର୍ ଲାଗି ବହୁତେ ଭଲ୍ ଲାଗୁଥିଲା। ଏତେ ଛୁଆ ମାନେ କେନ୍ତା ମସ୍ତ ଆକ୍ଟିଂ କରୁଥିଲେ ୟାର, ମୁଇଁ ତ ପୁରା ଲାଷ୍ଟ ତକ୍ ହେଥିର୍ ଲାଗି ବୋଲିକିନା ନାଟକ ଏକା ଦେଖନି। ଫେର୍ ହେଲା ଇ ବାଟେ ଦଶମୁଡ଼ିଆ ରାବଣର ଏଣ୍ଟ୍ରି, ଆର୍ ମତେ ଝୁମରା ଲାଗିଥିଲା ନା ବେଲେ ମୁଇଁ ହେ ବାଟେ ପଲେଇ ଆଇନି ଭାଇ ଘରକେ। ରାତିର୍ 2:30 ହେଇଯାଇଥିଲା ନା ବେଲେ ନିଦ୍ ଚାପି ଦଉଥିଲା ମତେ।